ସୋ, ଆପଣମାନକେ ସବକେ ସ୍ୱାଗତ ଆମର ଆଉ ଗୁଟେ ନୂଆ ବ୍ଲଗ୍ ଥି। ଆଉ ଏବେକା ଇ କୁକୁର ଡଗି ମାନକେ ଖାନା ଦିଆ ହେବା। ଆଜି ଟିକେ ମୁଇଁ ଲେଟ୍ ଭିଡ଼ିଓ ଷ୍ଟାର୍ଟ କରୁଛେଁ। ଦେଖ, କେତେ ସଫା କରାହେଇଛେ, ଡଗ୍ ହାଉସ୍ କେ ପୁରାପୁରି କ୍ଲିନ୍ କରାହେଇଛେ। ଆଉ ପାନି ବି ଦିଆ ହେଇଥିଲା, ଏମାନେ ପକେଇ ଦେଇଛନ୍ ବୋଧେ ଏଟା। ତାରପରେ ଏଛେନ୍ ମୁଇଁ ଏମାନକେ ଖାନା ଦେମି। ସକାଲେ ଖାନା ଦିଆ ହେଇଥିଲା ନ, ଏଛେନ୍ ଏମାନକେ ଦିଆ ହେବା ଭାତ ଆଉ ଗୁରସ୍। ଏମାନକେ ଖାନା ଦିଆ ସରଲା। ତାରପରେ ଆମର୍ କୁକୁଡ଼ା ତ କେତେବେଲେ ବି କୁଡ଼ୁକ୍ ହେବାର୍ ନାଇଁ, ଖାଲି ଅଣ୍ଡା ଦେଇ ଦେଇଛେ ଏତେଟା, କୁଡ଼ୁକ୍ ନି ହେବାର୍, ତ ବସବାର୍ ନି, ଖାଲି ଚରୁଛେ ସଦାବେଲେ। ଆଉ ଆମେ ଚାଲ୍‌କେ ବି ଏନ୍ତା କରି ଏଟା ଅମରିକେ ଗୁରେଇକରି ପୁଆଲ୍‌କେ ସେଭ୍ କରବାର୍ ଲାଗି ଏଟା କନୁ, ଭିତରକେ ଲେକିନ୍ ସମି ଯାଇଛେ। କେନ୍ ଯାଇଛୁ ତୁଇ ଭିତରକେ? ବାହାରୁ, ବାହାରୁ। ବାହାରି କରି ପଲାଲା। ତାରପରେ ଆମେ ଏଇ ଭିତରେ ସେ ଆମେ ନୂଆ ଗାଈକେ ଭରୁଛୁଁ ଏଇ ଭିତରେ। ଏଇଟା ବି ଗୁଟେ ଯୁଗାଡ଼ କରି ଦିଆ ହେଇଛେ, ଚାଲ ଦେଖାମି ତମକେ। ଏଇଟା ଏନ୍ତା ହେଇଛେ କି ନି, ରାତିର୍ ବେଲି ଏଇଟା ଏନ୍ତା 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 ଢାକି ଦେସୁଁ, ଏଇଟା ଇନେ ଜଏଣ୍ଟ କରିଦେସୁଁ, ଏଇଟା ଘିଚିକି ଇନେ ଜଏଣ୍ଟ କରିଦେସୁଁ। ଏଇଟା ଏତ୍କି ଭାଙ୍ଗି ବି ଗଲାନ, ଏମାନେ ଭାଙ୍ଗଲେ ନ ଏଇଟାକେ, ତ ବଡ଼ ବଡ଼ ଜିନିଷ୍ ତ ଏନ୍ତା ଲଟକି ଯାଏସି। ଏଇଟା ନୂଆ ଷ୍ଟିକ୍ ଗୁଟେ ଲଗାବାର ପଡ଼ବା। ଏନ୍ତା ହେଇଗଲେ ଇ ଭିତରେ ଭିତରେ ରହିଯାଏସନ୍। ଆର୍ ଇ ଉପରେ ବି ସେଡ୍ ଲଗାବାର ବାକି ଅଛେ ତାର୍। ଇଆଡ଼େ ଦୁଇଆଡ଼େ ତ ଲାଗିଛେ ନ, ଇ ଉପରେ ସେଡ୍ ଲଗାବାର ବାକି ଅଛେ। ଆରୁ ସବୁ ସଗଲା ସଗଲି କାମ ଚାଲିଛେ। ପହେଲା ଇ ମାଟିକେ ଇ ଭିତରେ ପକାମୁ, ତାରପରେ ଯାଇକି ତାର୍ ଉପରେ ପ୍ଲାଷ୍ଟିକ୍ ସିଟ୍‌ଟେ ପକାମୁ। ଖରା ତ ବହୁତ ଆସି ବସଲାନ, ହେଥିର୍ଲାଗି ପାଏନ୍ ଆମେ ଏନି ଟାଇମ୍ ଇଟା ଛିନିକରି ଇନେ ଏକା ରଖିଥିସୁଁ, ଯେନ୍ଟାକି ଯେନ୍ ଗାଈ ମାନେ ବି, ଯେନ୍ ଦାମୁର୍ ମାନେ ବି ଆସିକରି ପିଇ ପାରବେ। ଆମର୍ କାର୍‌ର ଲାଇଟ୍ ମାନେ ଅନ୍ କରିଦେଇଥିଲି, ବ୍ୟାଟେରୀ ଡାଉନ୍ ହେଇଯାଇଛେ। ଆଉ ବ୍ୟାଟେରୀ ଏଟା ମାନେ ଖୋଲିନି ନ, ଏଟା ମାନେ ଖୋଲିନି ନ ସବୁ। ତାରପରେ ଏଟା ଖୋଲିକରି ଡାଇରେକ୍ଟ ନେବାର୍ ଅଛେ ବ୍ୟାଟେରୀ ଫେର୍ ରିଚାର୍ଜ କରାବାର୍ ଲାଗି। ତ ଚલો। ତ ବ୍ୟାଟେରୀଟା ଏଟା ମୁଇଁ ଖୋଲିକରି ଡାଇରେକ୍ଟ ଆନ୍‌ନି ଦୁକାନକେ, ଯେନେ କି ଚାର୍ଜ କରି ଆସି ବ୍ୟାଟେରୀ। ଆର୍ ଆଜି ଚାର୍ଜ ନାଇଁ ହେଇପାରେ, କାଲି ଏକା ହେଇପାରବା। ଗୁଟେ ଖାଇସାରୁ ଆର୍ ଖୁଆବୁ, ଗୁଟେ ଖାଇସାରୁ ଆର୍ ଖୁଆବୁ। ହେ, ହେ, ନି ଖା। ହେ ଛୁଆ ଅଛି ତାର୍। ବେବିକେ ଖୁଆ। ହେଲା। କେନ୍ତା ଲାଗୁଛେ? ଭଲ୍ ଲାଗୁଛେ? କାହାକେ ଖୁଆଲୁ ଯେ ଭଲ୍ ଲାଗଲା? ହେତାକେ ବେଲେ କେନା? କିଏ? ଦେଖା ତ କିଏ ଯେ? ଯା ତ ଡାକବୁ ଯା, କେନା ଯେ? କେନା ଯେ ଡାକ ତ? ହଁ, ଚିହ୍ନି ଗଲାନ ରେ ତତେ। ଚଲ୍, ଯିମା। ରିଷଭକେ ଘରେ ଛାଡ଼ି ସାରଲା ପରେ ଆମେ ଡାଇରେକ୍ଟ ପଲେଇ ଆନୁ ଫେର୍ ଫାର୍ମକେ, ଆମର୍ ଗୁରସ୍ ବାଲ୍ଟିନ୍ ବାଲ୍ଟିନ୍ ସବୁ ଧରିକରି। ଆର୍ ଆମେ ପହଲା ସବୁ ଯେତେ ୱେଷ୍ଟ ଜିନିଷ୍ ମାନେ ଅଛେ, ଯେନ୍ଟା କି ଇଆଡ଼େ ସିଆଡ଼େ ପଡ଼ିଥିଲା, ଯେନ୍ ପୁଆଲ୍ ମାନକେ ଥି ୱେଷ୍ଟ କରିଦେଇଥିଲେ, ବେଲେ ଟଏଲେଟ୍ ବଏଲେଟ୍ କରିଦେଇଥିଲେ କାଉ ମାନେ, ସେଟା ମାନକେ ମୁଇଁ ଇନେ ରଖିକରି ଡାଇରେକ୍ଟ ପୁଡ଼େଇ ଦଉଛେଁ। କାଏଁ କି ତ ଏବେକା ମୁସ୍କାନ ଆଉ ଚିତ୍ରା ପଲେଇ ଆଇଲେନ, ବାକି ତିନ୍ ପଟକେ ଆନି ଯାଇଛନ୍ ଦାଦା। ଆଉ ଇଆଡ଼େ ଆମେ କୁହଲେ ବି ଦେନୁ ନ, ଯେନ୍ଟାକି ମଶା ମାଛି ଏବଂ ଭାଗବେ ଯେନ୍ତା। ଆଉ ଏଛିନ୍ ପୁଆଲ୍ କଟିଂ ଚାଲିଛେ, ଚାଲ ଦେଖମା ପୁଆଲ୍ କଟିଂ। ଆପଣ ଦେଖିପାରୁଥିବେ, ପୁଆଲ୍ କଟିଂ ସବୁ ସରିଗଲାନ। ଏତ୍କିଟି ପୁଆଲ୍ ଖାଏସନ୍ ଆମର୍ ତିନିଟା ଗାଈ ମିଶିକରି। ଏଛିନ୍ ମୁଇଁ ଯିମି ଏ ଟବ୍ ମନକେ ଥି ମୁସ୍କାନ ଆଉ ଚିତ୍ରାର ଦାନା ପହେଲା ରେଡ଼ି କରିଦେମି। ଇମାନେ ଖାଇ ଯେତେ ଜଲ୍ଦି ସାରବେ, ଆଉ ବାକି ତିନ୍ ପଟକେ ଦେଇ ହେବା। ତ ମିଲ୍କିଂର ଟାଇମ୍ ବି ହେଇ ଆସଲାନ, ତ ଜଲ୍ଦି ଜଲ୍ଦି ଦେବାର୍ ପଡ଼ବା। ତ ମୁସ୍କାନ ଆଉ ଚିତ୍ରା ଆଉ ବାକି ଗାଈ ମନକେ ଦାନା ଦେବାର ଆଗରୁ ମୁଇଁ ଇମାନକର୍ ଲାଗି ନୂଆ ମିନେରାଲ୍ ମିକ୍ସଚର୍ ଆଜି ଆନିଛେଁ, ଯେନ୍ଟା କି ମୁଇଁ ଦେମି ଇମାନକେ ଆଇଜଠାନୁ। ତ ଚଲ ଦେମା। ମିନେରାଲ୍ ମିକ୍ସଚର୍‌କେ ଅନପ୍ୟାକ୍ କଲେ କିଛି ଏନ୍ତା ଦିଶୁଛେ। ଆଉ ଇଟା ହଉଛେ 1 କେଜିଆ ମିନେରାଲ୍ ମିକ୍ସଚର୍। ଇଟା ମୁଇଁ କେଭେ ବି ୟୁଜ୍ ନି କରବାର୍, ତେଲେ ଫାର୍ଷ୍ଟ ଟାଇମ୍ ୟୁଜ୍। ଦେଖୁଁ କାଣା ରିଜଲ୍ଟ ଆସୁଛେ ଇତାର୍। କେଉଁ ସାର୍ ଖତରା ସ୍ମୋକ୍ ଆସୁଛେ, ତ ମୁଇଁ ରେକମେଣ୍ଡ କରମି କି ଇଟାକେ ଜରି ଭିତରୁ ଏକା ୟୁଜ୍ କରବାରଟା ଭଲ୍ ହେବା। ଇଟାକେ କେନ୍ ଡବା ଡୁବି ଥି ରୁକଲେ ଭଲ୍ ନାଇଁ ହୁଏ। ତ ମିନେରାଲ୍ ମିକ୍ସଚର୍ ଦେଇ ସାରଲା ପରେ ମୁଇଁ ଇମାନକେ ଦେସି ଟିକେ ଟିକେ ହଲ୍ଦି। ଯେନ୍ଟା କି ସବକର୍ ଦେହ୍ ଲାଗି ଭଲ୍, ଇନଫ୍ୟାକ୍ଟ ହ୍ୟୁମାନ୍ ମାନକର୍ ଦେହ୍ ଲାଗି ବି ଯେନ୍ଟା କି ଭଲ୍। ହଲ୍ଦି ଟିକେ ଟିକେ ଦେସି ମୁଇଁ, ଆଉ ତାରପରେ ଦେସି ମୁଇଁ ନୁନ୍। ନମକ, ଯେନ୍ଟା କି ମାନେ କି ଭଲ୍ ଡାଇଜେସନ୍ ହେବା, ଭଲସେ ଡାଇଜେଷ୍ଟ କରି ପାରବେ। ଦେଖି ପକ, ଆଜି ସନ୍ଧ୍ୟାର ଗୁରସ୍ ଏତ୍କି ହେଲା, ହେଲା। ସକାଲେ ଯେତେ ଆଏସି, ସନ୍ଧ୍ୟାକେ ପୁରା ଏକୁରେଟ୍ ଏତେ ଆଏସି। ଦେଖିଦିଅ, ଖାଲି ଟିକେ ଅଧେ ବେଲ୍ କମସି। If you like this video, then like, subscribe ଆଉ ସେୟାର କର। ଧୁପଡ଼ା ଛାଡ଼ନୁ ଆଉ ସବସ୍କ୍ରାଇବ୍ ବି କର, ଆଉ ବେଲ୍ ଆଇକନ୍ ବି ଦବେଇ ଦିଅ, ଯେନ୍ଟା ନୋଟିଫିକେସନ୍ ଡାଇରେକ୍ଟ ତମର ଫୋନ୍ କିନା ପଲେଇ ଯିବା। ସୋ, ଜୟ ମା ସମଲେଇ।